ତ ଆଜିର ବ୍ଲଗ୍ଟା ହଉଛେ କାର୍ତ୍ତିକ ପୂର୍ଣ୍ଣିମା ବ୍ଲଗ୍। ଚନ୍ଦ୍ରଗ୍ରହଣ ଥିଲା ବୋଲି ଟିକେ ହଡ଼ବଡ଼ିରେ ଆଜକା ପୂଜା ପାଠ କରବାର୍ ଲାଗି ପଡ଼ଲା। ତ ସକାଲୁ ଏଇଟା ଗଧା ବୁଡ଼ା କରି ସାରିଲା ପରେ, ତ ପୂଜା ପାଠ ଯେନ୍ଟା ବି ଟିକେ ହେଲା, ଜଲ୍ଦି ଜଲ୍ଦି କରି କରି ଏଇଟା ମାନେ 6 ବଜା ତକ୍ ମୁଇଁ ତଲକେ ପଲେଇ ଆସିଥିଲି ନ। ଆଉ 6 ବଜେ କାଣା ହେଲେ କରବେ, ଏତ୍କି ସକାଲୁ ନାସ୍ତା ପାନି ବନାଲେ ବି ଥଣ୍ଡା ହେଇଯିବା ଖାନା ପିନା ବି। ତ ହେଥିଲାଗି ମୁଇଁ ଭାବଲି ରୁମ୍କେ ଟିକେ ସଫା କରିଦଉଁ ବୋଲି। ତ ଏଇଟା ଦେଖୁନ୍, ଆମେ ଏଛେନ୍ ବାହାରୁଛୁଁ ଏଇଟା ଦାନ୍ ଦେଇ ଯିବାର୍। ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବଢ଼ିଆ ଥିବେ, ଭଲରେ ଥିବେ ସମସ୍ତେ। ଆଉ ଆମେ ମାନେ ବି ଏନେ ବହୁତ ବଢ଼ିଆ ଅଛୁଁ। ତ ସମସ୍ତଙ୍କୁ କାର୍ତ୍ତିକ ପୂର୍ଣ୍ଣିମାର ବହୁତ ବହୁତ ଅଭିନନ୍ଦନ, ଶୁଭକାମନା। ଆଉ ପୂଜା ପାଠ ଏଟା ସରିଲାନ, ଆଜ୍ ତ 6 ବଜା ତକ୍ ହିଁ ପୂଜା କରବାର ଥିଲା। ଆଉ ଆମେ ଯାଉଛୁଁ ଏଟା ଏଛେନ୍ ଦାନ ଦକ୍ଷିଣା ଦେବାର୍ ଲାଗି ମା କହିଲେ ତ। ଏଟା କାଁ ସ୍କୁଲ କି? ମୁକ୍ତିପ୍ରଭା। ତ ଘରୁ ଆମେ ଚାଉଲ ଜାଣା ବି ଦାନ କରବାର ଥିଲା, ପଇସା ଉଇସା ସବୁ ଧରିକରି ଆସିଥିଲୁ। ଲେକିନ୍ ଆଉ ଟିକେ ବେଶୀ ଘିନି ପକମୁ ବୋଲି, ଟିକେ କମ୍ ଭେଲ୍ କମ୍ ପଡ଼ିଯିବା ବୋଲି ଆଉ ଟିକେ ଘିନୁ ବୋଲି ଇନକେ ଆସିଥିଲୁ ଦୁକାନକେ। ଲେକିନ୍ କିନି ଉଷନା ଚାଉଲ ଥିଲା, ଅରୁଆ ଚାଉଲ ନି ଥାଇ। ଆଉ ଏଟା ଦେଖୁନ୍, ଏଟା ହଉଛେ ଆମର ମେଡିକାଲ ଷ୍ଟୋର। ଆଉ ଟିକେ ଆଗକେ ଗଲା ପରେ ଏଟା ହଉଛେ ବୈର ଦାଦର ଚକ୍। ଆଉ ଏଟା ହଉଛେ ଦେଖୁନ୍ କେଲୋ ପୁଲ୍। ତ ଇନେ ଦେଖବେ ପିଲାମାନେ କେନ୍ତା ଡାନ୍ସ କରୁଛନ୍, ଆପଣମାନଙ୍କୁ ଦେଖଉଛେଁ ଆଗକେ, ଟିକେ ଆଗକେ। ତ ଇନେ ହିଁ ବସିଥିସନ୍ ଗରିବ ମାନେ, ଇ ଯେନ୍ ଜାଗାଟା ଦେଖୁନ୍। ତ ଇନେ ସମସ୍ତେ କିନି ଏଟା ଦୀପ ଦାନ କରୁଥିଲେ, ଗଧା ବୁଡ଼ା। ତ ଦକ୍ଷର ବାପା କହୁଥିଲେ ଶନି ମନ୍ଦିର ଯାଉଁ, ଯଦି ନି ଥିବେ ତ ଫିର୍ ଆମକୁ ସାଇ ମନ୍ଦିର ଯାଇ ଲାଗ୍ବା ବୋଲି। ଏଟା ଲେଫ୍ଟ ଆଡ଼େ ଜଗଦମ୍ବା ଆଶ୍ରମ ଅଛେ, ଆଉ ଶନି ମନ୍ଦିରକେ ଆଉ ଟିକେ କେନ୍ଦ୍ରି କରି ଯିବାର୍ ଲାଗି ପଡ଼ସି। ତ ଇନେ ଦେଖୁନ୍ ସମସ୍ତେ ବସିଛନ୍, ସମସ୍ତେ ତାଙ୍କୁ କିଏ କପଡ଼ା, କି ପଇସା, କି ଖାନା ପିନା, ଯେ ଜାଣା ପାରୁଥିଲେ ଦଉଥିଲେ। ନାଇଁ, ଓଡ଼ିଆ ଥି କହ। ଯାଉଁ ଏଥର। ହଁ, ଚାଲ। सवेरे से उठा के कार्तिक नहलवा दिए। ଗାଧେନି ଆଉ ଦାନ୍ ଦେଇକି ପଲେଇ ଆଇଲାନି। କେନ୍ତା ଚଲାବେ ସ୍କୁଟି? ଏକ ନମ୍ବର, ଏକ ନମ୍ବର। ଗାଡ଼ି ଢୁକାଲା ବେଲେ ଟିକେ ଗଡ଼ବଡ଼ ହେଇଯାଉଛି। मैं सिखा दूंगा। ଟିକେ ଟିକେ ବି ସବୁଦିନ ଚଲାସି ବେଲେ କିଛି ଲାଗେ। ସେ ଲାଗି କେବେ ନି ଚଲାବ, କେତେବେଲେ ମାନେ ଦିନକୁ ଇନୁ ବି ଟିକେ ଟିକେ ଚଲଉଥିତି ବେଲେ ଫ୍ରି ଲାଗି ଯାଇତା। କେନେ ଚଲାସି? ସକାଲେ ସକାଲୁ ଉଠି ତ ଆସ୍ଲା ବେଲେ ମୁଇଁ ଚଲାଲି ସ୍କୁଟି, ହେତ୍କି ମୋର୍ ପ୍ରାକ୍ଟିସ୍ ନିନ ରୋଡ଼ରେ ଚଲାବାର୍। ସବୁବେଲେ ଚଲାବାର୍ ନି ଅଭ୍ୟାସ୍ ନିନ ବୋଲି ମତେ ଡର୍ ଲାଗ୍ସି ଟିକେ। ତ ଗେଟ୍ରେ ଆସ୍ଲା ବେଲେ କିନି, ମାନେ ଯେତେବେଲେ ଏଣ୍ଟ୍ରି କଲୁ ଗେଟ୍ରେ, ତ ଟିକେ ଦୂରୁ ମୁଇଁ କାଟ୍ଲି, ତ ହେଇଟା ଆମେ ଦୁଇ ଜଣ କଥା ଲାଗୁଥିଲୁ। ତ ସମସ୍ତଙ୍କୁ ଫେର୍ ଥରେ କାର୍ତ୍ତିକ ପୂର୍ଣ୍ଣିମାର ବହୁତ ବହୁତ ଶୁଭେଚ୍ଛା। ଖାନା ପିନା ବନା ଏଛେନ୍ ସରିଗଲାନ, ତ 11 ବାଜିଛେ। ତ ମୁଇଁ ଭାବଲି ତେ ଯାଏସିଁ ଟିକେ ଉପରକେ। ବହୁତ ବଢ଼ିଆ ଲାଗୁଛେ ଉପରେ। ଆଜି ବାଦଲ କରିଛେ, ଆଉ ଟିକେ ଟିକେ ବାଦଲ ଅଛେ, ଆଉ ଖରା ବି ଟିକେ ଟିକେ ହଉଛେ। ତ ବହୁତ ବଢ଼ିଆ ଲାଗୁଛେ, ଉପରେ ହାୱା ଚଲୁଛେ ବଢ଼ିଆ। ଚତୁର୍ଥ ତ ଆପଣମାନଙ୍କୁ ଦେଖେଇଥିଲି। ତ ଏ ଦେଖୁନ୍, କେତେ ସୁନ୍ଦର ଗୋଲାପଟେ ହେଇଛେ। ଆଉ ଏଇଟା ରେଡ୍ କଲର୍ ହେଇଛେ ଯେ ଏଇଟା ମାନେ ଶୁଖିଗଲାନ ଟିକେ। କାଇଁ ଯାଉଛେ? ଆଉ ଏଇଟା ମୁଇଁ ବନାଇଥିଲି ଛୋଟୁ ଲାଗି ଆଲୁ ଭଜା। ଆଉ ଆମେ ଏଇଟା କେତେ ଦିନ ହେଇଗଲାନ ପିଆଜ ଲେସୁନ୍ ନି କରବାର୍। ସେ ପୂଜା ମାନେ ଯେନ୍ ଦଶମୀ ପୂଜା ଦିନୁ ଏଇଟା ଆମେ ପିଆଜ ଲେସୁନ୍ ନି କରବାର୍, ହେନ୍ତି ସାଦା ସାଦା ହିଁ ଖାଉଛୁଁ। ଦଶମୀ ହେଲା, ଏକାଦଶୀ ହେଲା, ତାର୍ ପରେ ତ ଏଇଟା ପଞ୍ଚକ ଲାଗିଛେ ତ। कहाँ है बाबू? कहाँ है? हेलो। मैं बाल्टी में हूँ, कह दे। बोल, बोल, ऐसे कर, मैं बाल्टी में हूँ, बोल, बोलो। बाबू कहाँ है? बाबू कहाँ है? बाबू कहाँ है? बाबू कहाँ है? हेलो। बाबू कहाँ है? मम्मी खाओ। देखो, इसमें। इसी में रखो। खाना पक। खाना पक। हाँ, पक गया बेटा। आपका निकाल दो। आपका निकाल दो। हाँ, निकाल दो। ତ ଠିକ୍ ଅଛେ ଫିର୍, ଆଜିର ବ୍ଲଗ୍ ଲାଗି ଏତ୍କି। ଆଉ ଯଦି ଆଜିର ବ୍ଲଗ୍ଟା ଭଲ୍ ଲାଗ୍ବା ବେଲେ ଗୁଟେ ଲାଇକ୍ଟେ ଜରୁର କରବେ, ଆଉ ସେୟାର କରବେ ନିଜର ସାଙ୍ଗମାନଙ୍କର ସାଙ୍ଗେ, ନିଜର ଫ୍ୟାମିଲି ମେମ୍ବର୍ସମାନଙ୍କର ସାଙ୍ଗେ। କମେଣ୍ଟ କରିକିରି ବତାବେ ଆପଣମାନେ କାର୍ତ୍ତିକ ପୂର୍ଣ୍ଣିମା କେନ୍ତା ମନାଲେ। ଆଉ ଯଦି ଚ୍ୟାନେଲ୍ରେ କିଏ ନୂଆ ଅଛନ୍ ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍କେ ନି ଭୁଲବେ। ତ ବହୁତ ଜଲ୍ଦି ଫିର୍ ଘାଏ ଭେଟ୍ ପଡ଼ମା ନେକ୍ସଟ ବ୍ଲଗ୍ରେ। ତ ସେତ୍କି ଟାଇମ୍ ଲାଗି ଜୟ ଜଗନ୍ନାଥ।